ନମସ୍କାର, ଆସୁନ୍ ଆମେ ସକାଲର ଜଲଖିଆ ଗୁଟେ କି ଟିଫିନ୍ ଗୁଟେ ଏନ୍ତାରେ ବନାମା, ଯେନ୍ଟା କି ଆମେ ସ୍କୁଲକେ ପିଲା ଛୁଆ ମାନକେ ବି ଦେଇ ପାରମା, ଆରୁ ବଡ଼ ଲୋକ୍ ବି ନେଇ ପାରମା, ଯେନ୍ଟା କି ଆମର ଜଲ୍ଦି ବି ହେଇପାରବା। ସାଙ୍ଗ ସାଙ୍ଗ ଯଦି ବିନା ଚାଉଲ୍ ଯଦି କି ବିରି ବୁତରେଇଥିମା ବୋଲେ ଆମେ ଯେନ୍ତା ସାଙ୍ଗ ସାଙ୍ଗ ବନେଇକରି ଖାଇ ପାରମା, ହେନ୍ତା ଆସୁନ୍ ଜଲଖିଆ ଗୁଟେ ବନାମା। ଯେନ୍ଟା ଯଦି ଆମର ପାଖେ ଥିବା ହେନ୍ତା ସାମାନରେ ଆମେ ବନେଇକରି ଟିଫିନ୍ ଗୁଟେ ବନାମା। ହେଲ୍ଦି ବି ଲାଗ୍ବା ଆରୁ ଟେଷ୍ଟ ବି ଲାଗ୍ବା। ଛୁଆ ପିଲାକେ ଏନ୍ତା କରି ବନେଇକରି ଦେମା ବୋଲେ ଆରାମସେ ଗୁଟେ ଖାଇଲେ ବି ପୁରା ପେଟ୍ ଭରି ଯିବା ଆରୁ ବନାବା ଲାଗି ବି ଜଲ୍ଦି ହେଇପାରବା। ଆସୁନ୍ ଆମେ ଏନ୍ତାର ଗୁଟେ ବନାମା। ସବୁବେଳେ ତ ଆମେ କେତେ ବିରି ଚକେଲ୍ କି ଇଡଲି, କେତେ ଜିନିଷ୍ର ପୋହା, ଉପମା ଆମେ ବନଉଛୁଁ, ହେଲେ ଥରେ ଆମେ ଏନ୍ତା ଜିନିଷ୍ ଗୁଟେ ଟିଫିନ୍ ବନାମା। ମୁଇଁ ଏଟା ନେଇଛେଁ, ଘରର୍ ଥିଲା ସବଜି ମାନେ ଯେନ୍ଟା ଟିକେ ଟିକେ ଯେନ୍ଟା ଥିବା ସେଟାକେ ବନେଇ ପାରବେ, ଆମେ ହେନ୍ତାର ମାନକେ ବନାମା। ମୁଇଁ ପହେଲା ଏଇଟା ଚୁଡ଼ାକେ ଗୁଟେ ଗିନା ନେଇଛେଁ, ପହେଲା ଏଟାକେ ମୁଇଁ ଧୁଇଦେମି। ଆଜ୍ ଆମେ ଏଇଟା ଚୁଡ଼ାରେ ବନାମା, ଯେନ୍ଟା କି ଆମର ଏଇଟା ସାଙ୍ଗେ ସାଙ୍ଗେ ବି ହେଇପାରବା, ଆରୁ ଖାଇବା ଲାଗି ବି ପୁରା ବଢ଼ିଆ ଲାଗ୍ବା। ତାପରେ ଏଟାକେ ମୁଇଁ ଭଲ କରି ଧୁଇ ଧୁଆ ଦେଲି ଦୁଇ ପୁର, ଆର୍ ଏଟାକେ ଛାନିଦେମି। ପେନ୍କେ ଆମେ ଛାନିଦେମା, ଆର୍ ଏଇଟା ସାଙ୍ଗେ ସାଙ୍ଗେ ଆମେ ଫେର୍ ଇନ ରୁକିଦେମା, ଯେନ୍ଟା କି ଟିକେ ବୁତରିଲା ବାଇ ବି ହେଇଯିବା, ଯେନ୍ ଯଦି ଚାହିଁବେ ବେଲେ ବାଟି ବି ପାରବେ। ତାପରେ ଏଇଟା ମୁଇଁ ନେଇଛେଁ ଗିନାଥି ଫେର୍ ସୁଜି ଅଧା ଗିନା ବାଇ। ଖାଲି ଚୁଡ଼ାକେ ବନେଇ ପାରବେ, ହେଲେ ଆମେ ସୁଜି ଟିକେ ଦେମା ବେଲେ ପୁରା ବଢ଼ିଆ ଲାଗ୍ବା। ତାପରେ ଏଟାକେ ଦୁଇଟାକେ ମିଶେଇ ଦେଲି ଟିକେ, ଆର୍ ଇନ ମୁଇଁ ପାଏନ୍ ଟିକେ ଦେଇକରି ଏଟାକେ ଟିକେ ବୁତରି ଦେମା। 5-10 ମିନିଟ୍ ଟିକେ ବୁତରି ଦେମା ବେଲେ ଆମର ସୁଜି ବି ଟିକେ ଫୁଲିଯିବା। ଆର୍ ତାପରେ ପଛେ ଯାକ ଆମେ ଏତ୍କେ ଅଲଗା ଜିନିଷ୍ ବନାମା, ଲଗାମା। ତାପରେ ମୁଇଁ ଆର୍ ଟିକେ ବାଇ ପାଏନ୍ ଦେଇଦେଲି, ଆର୍ ଫେର୍ ବାରେ ମିଶେଇକରି ଏଟାକେ ଟିକେ ଆମେ ବୁତରିବା ଲାଗି ଦେମା। ସବୁବେଳେ ତ ଚୁଡ଼ା ଉପମା ବି ଖାଉଛନ୍ କି ସୁଜି ଉପମା ବି ବନେଇକରି ଖାଉଛନ୍, ହେଲେ ଥରେ ଆମେ ସୁଜି ଆରୁ ଚୁଡ଼ାକେ ଏନ୍ତା କରି ବନେଇ ଦେଖମା, ପୁରା ବଢ଼ିଆ ବି ଲାଗ୍ବା। ଆରୁ ଛୁଆ ପିଲାମାନଙ୍କର ଲାଗି ଆମେ ଏନ୍ତା କରି ବନେଇକରି ଟିଫିନ୍ ବି ଦେଇ ପାରମା, ଆରୁ ବଡ଼ ଲୋକ୍ ବି ଟିଫିନ୍ ଆମେ ନେଇ ପାରମା। ତାପରେ ଏଟାକେ ମିଶେଇ ଦେଲି ମୁଇଁ ଭଲ୍ କରି, ଆରୁ ଏଟାକେ ଫେର୍ ବାରେ ଯେତେ ସବଜି ଅଛି ଯେ ଟିକେ ଟିକେ ଆମେ ସବୁକେ କାଟମା। ଯେନ୍ ସବଜି ଯାହାର ପାଖେ ଥିବା ବେଲେ ସବୁ ହେନ୍ତା ଜିନିଷ୍ ମାନେ ଲଗେଇ ପାରବେ। ଏଟା ମୁଇଁ ଟିକେ ଝୁଲେର୍ ଟିକେ ନେଇଛେଁ, ଏଟାକେ ପୁରା ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଯାହାର ପାଖେ ଯେନ୍ତା ସବଜି ମାନେ ଥିବା। ତାପରେ ଏଟା ମୁଇଁ ପତ୍ରକୁବି ଟିକେ ବି ନେଇଛେଁ, ଏଟାକେ ବି ଛୋଟ୍ ଛୋଟ୍ କରି ପୁରା ପତଲା ପତଲା, ଯେନ୍ ଯଦି ଚପର୍ରେ ବି କାଟି ପାରବେ, ଆର୍ ଟିକେ ଜଲ୍ଦି ହେଇପାରବା। ଯଦି ହରବରରେ ଯଦି ବନାବାର ଅଛେ ବେଲେ ଚପର୍ ମେସିନ୍ରେ ବି କରିପାରବେ, କି ନାଇଁ ଗ୍ରାଇଣ୍ଡିଙ୍ଗରେ ବି କରିଦେବେ, ଟିକେ ଦରଦରିଆ କରିଦେବେ ବେଲେ ବି ହେଇଯିବା ଜଲ୍ଦି ଟିକେ। ତାପରେ ଏଟା ମୁଇଁ ଗାଜର ଟିକେ ବି ନେଇଛେଁ, ଏଟାକେ ବି ପୁରା ପତଲା ପତଲା କରି କାଟି ଦେଇଛେଁ। ଆମେ ସବୁ ଟିକେ ସବଜି ଲଗାମା ବେଲେ ପୁରା ବଢ଼ିଆ ବି ଲାଗ୍ବା। ଆର୍ କମ୍ ଚୁଡ଼ା ସୁଜିରେ ବି ଆମର୍ କେତେ ପୁରା ବନିଯିବା। ଯାହାର ପାଖେ ଯେନ୍ଟା ସବଜି ମାନେ ଥିବା ବେଲେ ହେନ୍ତା ଲଗେଇ ପାରବେ, ନିଜର ପସନ୍ଦ ହିସାବେ କମ୍ ବେଶୀ ବି କରିପାରବେ। ସବୁକେ ଟିକେ ମୁଇଁ ପତଲା ପତଲା ଛୋଟ୍ ଛୋଟ୍ କରି କାଟି ଦଉଛେଁ। ଯେନ୍ମାନେ ଯଦି ମୋର୍ ଭିଡ଼ିଓକେ ଯଦି ଦେଖୁଛନ୍ ଲାଷ୍ଟ ତକ୍ ବେଲେ, ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ କମେଣ୍ଟ ଗୁଟେ କରିବେ। ତାପରେ ମୁଇଁ ଜାନ୍ମି ଯେ ମୋର୍ ଭିଡ଼ିଓ ମାନେ ପସନ୍ଦ କରୁଛନ୍, ଆର୍ ମୁଇଁ ମୋର୍ ଏତ୍କି ମେହନତ କଲାଟା ମତେ ବି ଖୁସି ଲାଗ୍ବା। ତାପରେ ଏଟା ମୁଇଁ ଫୁଲକୁବି ଟିକେ କାଟିଦେଲି ଛୋଟ୍ ଛୋଟ୍ କରି। ତାପରେ ମିର୍ଚା ଦୁଇଟା ବି ନେଇଛେଁ, ଛୁଆମାନଙ୍କର ଯଦି ବନାବେ ବେଲେ ନାଇଁ ଲଗାବେ କଞ୍ଚା ମିର୍ଚା। ତାପରେ ଏଟା ଧନିଆ ପତ୍ର ଟିକେ ବି ନେଇଛେଁ। ସବୁକେ ଆମେ ଯେତେ କାଟ୍ମା ବି ପୁରା ପତଲା ପତଲା କରି କାଟିଦେମା ଛୋଟ୍ ଛୋଟ୍ କରି, ଯେନ୍ତା କି ଟିକେ ସିଝଲା ବାଇ ହେବା, କଞ୍ଚା ନି ରହେନ। ଟିକେ ଖାଲି ସବଜି ମାନେ ଟିକେ କାଟ୍ବାର୍ ଲାଗି ବେଲା ହେବା। ଯଦି ଆଗରୁ କାଟିକି ରଖିଥିବେ ରାତିରୁ ନାଇଁ ହେଲେ ଆର୍ ସକାଲେ କରବେ ବେଲେ ଛୁଆମାନଙ୍କର ଲାଗି ବି ଜଲ୍ଦି ହେଇପାରବା। ତାପରେ ଏଟା ଯେନ୍ ମିଲୁଛେ ଆମର୍ ଦେଶୀ ଚନା, ଏଟା ମୁଇଁ ବଜାରରୁ ଆନିଥିଲି ଯେ ମୁଇଁ ହେଥିର୍ ଲାଗି ଏଟା ଟିକେ ଲଗେଇ ଦେସି ବୋଲି ମୁଇଁ। ଯାହାର ପାଖେ ଯଦି କଞ୍ଚା ମଟର ଚନା ବି ମିଲୁଛେ, ଏଛେନ୍ କଞ୍ଚା ମଟର ଚନା ବି ଦେଇପାରବେ, କି ମେକା ମଞ୍ଜି ବି ଟିକେ ମୁଇଁ ଫେର୍ ପାରି ଦେମି। ତାପରେ ଏଟାକେ ବି ସବୁକେ ମୁଇଁ ବାହାର କରିଦେଲି ମଞ୍ଜି ମାନକେ। ତାପରେ ଏଟା ମୁଇଁ, ଏଟା ଫୁଲି ଗଲାନ ଦେଖୁନ୍, ପୁରା ଶୁଖା ବାଇ ହେଇଗଲାନ। ତାପରେ ଟିକେ ବାଇ ମୁଇଁ ଟିକେ ବିଲେଇ ଦେଲା ବାଇ କଲି, ଯେନ୍ ଚୁଡ଼ା ଯଦି ଗୁଟା ଗୁଟା ଥିଲାଟା ଟିକେ ହେଟା ହେଇଯିବା। ଫେର୍ ପାରେ ମୁଇଁ ପାଏନ୍ ଟିକେ ବାଇ ଦେଇଦେଲି, ଆର୍ ଫେର୍ ପାରେ ମିଶେଇ ଦେଲି। ଅତି ଯଦି ପୁରା ବହଲିଆ ଥିଲେ କି ଶୁଖା ଥିଲେ ବି ପୁରା ଭଲ୍ ନି ଲାଗେ, ପୁରା ପିଠଉ ବାଇ ଲାଗିଯିବା। ହେଥିର୍ ଲାଗି ମୁଇଁ ପାଏନ୍ ଟିକେ ଦେଇକରି ଟିକେ ଚଟକିଲା ବାଇ କରିଦେଲି ଯେ ପୁରା ଟିକେ ନରମ୍ ହେଲା ବାଇ ହେଇଯିବା। ସବୁ ପାଖାପାଖି ମୋରଟା ଗିନେ ପାଏନ୍ ପାଖାପାଖି ଖେଲା ହେଇଥି। ତାପରେ ଏଟା ମିଶେଇ ଦେଇ ସାରିଲା, ତଥାପି ଟିକେ ମତେ ବହଲିଆ ଲାଗଲା ଯେ ଫେର୍ ପାରେ ପାଏନ୍ ଟିକେ ଏବେ ଦେଇ ଦଉଛେଁ। ତାପରେ ଏଟା ସବୁ ସବଜିକେ ମୁଇଁ ଦେଇଦେନି। ଦେଖୁନ୍, ଯେତେ ଚୁଡ଼ା ହେଇଛେ, ଏତ୍କି ଇନୁ ସବଜି ମାନେ ଟିକେ ଜହ ହେଇଛେ। ଯାହାର ପସନ୍ଦ ହିସାବେ କମ୍ ବେଶୀ ଲୋକ୍ କରିପାରବେ। ତାପରେ ଇନୁ ଯେନ୍ ଯଦି ପିଆଜ ଦେବାର୍ ଲାଗି ଚାହୁଁଛନ୍ ବେଲେ ପିଆଜ ବି ଦେଇପାରବେ। ତାପରେ ଏଇଟା ମେକା ମଞ୍ଜି ଖୁଲାଟା ଥିଲା ଟିକେ ଭାଇ, ମୁଇଁ ଦେଇ ଦଉଛେଁ ହେଥିଲାଗି। ଯାହାର ପାଖେ ଯେନ୍ଟା ସବଜି ମାନେ ଥିବା ହେନ୍ତା ଲଗାବେ ବେଲେ ଆର୍ ଟିକେ ବଢ଼ିଆ ଲାଗ୍ବା। କ୍ୟାପ୍ସିକମ୍ ବି ଲଗେଇ ପାରବେ। ତାପରେ ଇନୁ ଯଦି ମୁଗଫଲି ବିହନ ମଞ୍ଜି ବି ଦେଇ ପାରବେ। ତାପରେ ଏଇଟା ମୁଇଁ ଲାଗ୍ବାର୍ ବାଗି ନୁନ୍ ଟିକେ ଦେଇଦେଲି। ସବୁ ସାନି ସାରିଲା ପରେ ଯାଇ ନୁନ୍ ଦେମା ଦେଖିକରି। ଆଗରୁ ଯଦି ଦେମା ବେଲେ କମ୍ ବେଶୀ ବି ଲାଗିଯିବା। ତାପରେ ହଲ୍ଦି ଗୁଣ୍ଡ ଟିକେ ବାଗି ମୁଇଁ ଦେଇ ଦଉଛେଁ। ବେଲେ କଲର୍ ଟିକେ ଆସ୍ଲେ, ହଲ୍ଦିଆ କଲର୍ ଦିସ୍ଲେ ବଢ଼ିଆ ଦିସ୍ବା। ଆମେ ଯେନ୍ ସବଜି ମାନେ ଦେଇଛୁଁ ଯେ ଫିକା ନି ଦିସେନ। ତଥାପି ମତେ ଟିକେ ଶୁଖା ବାଗି ଲାଗଲା, ସବୁ ସବଜି ଦେଇ ସାରିଲା ପରେ ଫେର୍ ପାନି ଦେଇଦେନି। ଦେଖିକରି ପାଏନ୍ ଦେବେ। ଯଦି ଫେର୍ ଯଦି ପୁରା ପତଲା ହେଇଯିବା ବେଲେ ବି ପୁରା ଭଲ୍ ନି ହୁଏନ। ସବଜି ମାନେ ଆମେ ଯେନ୍ ଦେଇଛୁଁ ପୁରା ପାଏନ୍ ବାହାରିବା। ହେଥିଲାଗି ଆମେ ଟିକେ ଦେଖିକରି ପାଏନ୍ ଦେମା। ଟିକେ ମତେ ତଥାପି ପତଲିଆ ବାଗି ଲାଗିଗଲା, ପାଏନ୍ ଟିକେ ବେଶୀ ପଡ଼ିଗଲା। ହେଥିରେ ମୁଇଁ ଏଇଟା ଚଉଲ୍ ଗୁଣ୍ଡ ଫେର୍ ଘେ 2-3 ଚାମଚ ବାଗି ଦେଇ ଦଉଛେଁ। ଆର୍ ଚଉଲ୍ ଗୁଣ୍ଡ ଟିକେ ଦେମା ବେଲେ ବି ବଢ଼ିଆ ହେବା, ଟିକେ ଟାଇଟ୍ ରହେବା ବେଲେ ଆମେ ଯେନ୍ ଚୁଡ଼ା ଯେନ୍ ଦେଇଛୁଁ, ତାପରେ ସବଜି ମାନେ ଦେଇଛୁଁ କିନି, ହେଥିଲାଗି ଟିକେ ପତଲିଆ ବି ରହେସି, ହେଥିଲାଗି ପାଏନ୍ ବାହାରିବା। ହେଥିଲାଗି ଯଦି ଆମେ ଚଉଲ୍ ଗୁଣ୍ଡ ଟିକେ ଦେଇଦେମା ବେଲେ ବଢ଼ିଆ ଲାଗ୍ବା। ତାପରେ ଏନ୍ତା ମୁଟା କଢ଼େଇ ଗୁଟେ ମଡ଼ାମା, ଆର୍ ତେଲ୍ ଟିକେ ବି ଦେଇଦେମା ଅଧା ଚାମଚ ବାଗି। ଯାହାଠାନେ ଯଦି ଏନ୍ତା ମୁଟାଟା ଥିବା ବେଲେ ବନାବେ, ଲୁହାଟା କି ଏନ୍ତା ଆଲୁମିନିୟମର, ଯଦି ନେଲେ ସେ ଯେନ୍ ଆମେ ଅର୍ଝନା ଡୁଆ ଥିସି, ହେନ୍ତାଟା ବି କରିପାରବେ ବେଲେ ଆର୍ ଟିକେ ବଢ଼ିଆ ହେବା, ସୁନ୍ଦର ସୁନ୍ଦର ବି ଦିସ୍ବା, ଗୋଲ୍ ଗୋଲ୍ ହେବାରୁ। ତାପରେ ଏଇଟା ମୁଇଁ ଇ ପ୍ଲାଷ୍ଟିକ୍ ଡୁଆରେ ଏଇଟା ଦୁଇ ଦୁଇ ଡୁଆ ବାଗି ଦେଇଦେଲି। ବେଶୀ ଆମେ ପୁରା ମୋଟା ନି କର୍ମା କି ପୁରା ପତଲା ବି ନି କର୍ମା, ଟିକେ ଟିକେ ମୋଟା ଥିବା ବେଲେ ପୁରା ବଢ଼ିଆ ଲାଗ୍ବା। ତାପରେ ଆମେ ଗ୍ୟାସ୍କେ ପୁରା ସ୍ଲୋ କରିଦେଇଥିମା, ଆରୁ ଢକନ୍ଟା ହେଇଥା 5-6 ମିନିଟ୍ ତକ୍। ତାପରେ ବି ଦେଖମା ଯେ ଯଦି ଆମର ଉପରେ ସିଝି ଯାଇଥିଲେ ଏନ୍ତା ଅଲଗା କଲର୍ ଦିସ୍ବା, ତାପରେ ଆମେ ଜାନ୍ମା ଯେ ଆମର ସିଝିଗଲାନ ବୋଲିକିରି, ଟିକେ ହଲ୍ଦିଆ ଦିସ୍ବା। ତାପରେ ଲାଲ୍ ହେଇସାରିଲା ପରେ ଆମେ ଟିକେ ଉଲ୍ଟେଇ ଦେମା ଟିକେ, ଫେର୍ ପାରେ ଲାଲ୍ ହେବାର୍ ଲାଗି ଦେମା ଟିକେ, ଫେର୍ ପାରେ ଢକନ୍ ଟିକେ ଢାବି ଦେମା, ଫେର୍ 3-4 ମିନିଟ୍ ତକ୍ ଟିକେ ହେବାର୍ ଲାଗି ଦେମା। ଏନ୍ତା ଏନ୍ତା କରି ଆମେ ଗୁଟେ ଗୁଟେ କରି ଆମେ ବନେଇତେ ଯିମା। ଯେନ୍ ଯଦି ଟିକେ ଆର୍ ଟିକେ ବଡ଼ କରବାର୍ ଲାଗି ଚାହୁଁଛନ୍ ବେଲେ ଆର୍ ଟିକେ ବଡ଼ ବଡ଼ ବି କରିପାରବେ। ଟିକେ ଯଦି ବଡ଼ ବି କରବେ ବେଲେ ଫେର୍ ବାହାରେ ଯଦି କଞ୍ଚା ବି ରହିଯିବା ଭିତରେ। ଏନ୍ତା ଏନ୍ତା କରି ମୁଇଁ ସବୁ ମୁଇଁ ବନେଇତେଲ୍ ଗଲି। ଆମେ ଏନ୍ତା କରି ଯଦି ବନେଇକରି ଖାଏମା ବେଲେ ବିନା ସସ୍ରେ ବି, ବିନା ଚଟନୀରେ ବି ଖାଏବା ବେଲେ ଆମେ ଯେନ୍ ସବଜି ମାନେ ଦେଇଛୁଁ ସବୁଥିରେ ସ୍ୱାଦ୍ ବି ଲାଗ୍ବା। ଆରୁ ବିନା ଚଟନୀରେ ବି ସସ୍ରେ ବି ଖେଇ ହେବା। ଆରୁ ଆମେ ଟିଫିନ୍ରେ ବି ଏନ୍ତା ବିନା ସସ୍ ଚଟନୀରେ ବି ଛୁଆମାନକେ ବି ଦେଇପାରମା, ଆରୁ ବଡ଼ ଲୋକ୍ ବି ଆମେ ନେଇପାରମା। ଛୁଆମାନେ ଯଦି ଗୁଟେ ଖାଇଦେଲେ ବି ପୁରା ଭରିଯିବା ପେଟ୍। ଆର୍ ବଡ଼ ଲୋକ୍ ବି ଖାଇଲେ, ଗୁଟେ ବି ଖାଇଲେ ପୁରା ପେଟ୍ ଭରିଯିବା। ଖାଲି ଆମର୍ ଟିକେ ସବଜି ଟିକେ କାଟବାର୍ ଲାଗି ବେଲ୍ ଲାଗ୍ବା। ଆରୁ ଏଇଟା ଆମର୍ ପିଠା ବନାବାର୍ ଲାଗି ବେଶୀ ବେଲ୍ ବି ନି ଲାଗେ। ଆରାମସେ ଆମେ ଯଦି ଯେନ୍ ଦିନେ ବିରି ଚାଉଲ୍ ଯଦି ନି ବୁତୁରେଇ ଥିମା ବେଲେ ଏନ୍ତା କରି ଟିଫିନ୍ ବନେଇ ପାରମା। ଯାର୍ ପସନ୍ଦ ହିସାବେ କମ୍ ଶାଗ୍ ସବଜି ଦେଇପାରବେ ଆରୁ ବନେଇ ପାରବେ। ଯେନ୍ଟା ପାଖେ ଯଦି ଥିବା ଶାଗ୍ ସବଜି ହେନ୍ତାଟା ଦେଇପାରବେ। ଯଦି ଶାଗ୍ ବି ଥିବା, ଭାଜି ଶାଗ୍ ହେଲେ ବି ଦେଇପାରବେ, କି ମେଥି ଶାଗ୍ ବି ଦେଇପାରବେ, କି ପାଲଙ୍ଗ ଶାଗ୍ ବି ଯଦି ଦେବେ ବେଲେ ବି ବଢ଼ିଆ ଲାଗ୍ବା। ଏନ୍ତା ଟିକେ ଟିକେ ଲାଲ୍ ଲାଲ୍ କରିଥିମା ବେଲେ ଭିତରେ କଞ୍ଚା ବି ନି ରହେନ, ଆରୁ ଟିକେ ଉଦାଲିଆ ବି ନି ଲାଗେନ। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ। ଆମର୍ ଟିଫିନ୍ କେନ୍ତା ସୁନ୍ଦର ବି ଦିଶୁଛେ ଆମର୍ ପିଠା ମାନେ। ଯେନ୍ ଯଦି ଏନ୍ତା କରେଇଥି ବି କରିପାରବେ, ଡୁଆରେ ବି କରିପାରବେ ବଲେ ଆର୍ ଟିକେ ସୁନ୍ଦର ବି ଦିଶବା। ଆର୍ ଛୁଆମାନେ ବି ସଉକିରେ ବି ଖାଇବେ। ଯେନ୍ ଛୁଆମାନେ ଯଦି ଶାଗ୍ ସବଜି ଯଦି ପସନ୍ଦ ନି କରନ୍ ବଲେ ଏନ୍ତା ପିଠାରେ ବି ଦେଇକରି ଆରାମସେ ଦେଇପାରବେ ଛୁଆମାନକେ। ଯେନ୍ମାନେ ଯଦି ମୋର୍ ଭିଡ଼ିଓ ଦେଖୁଛନ୍ ବଲେ ପ୍ଲିଜ୍ ବନେଇ ଦେଖିବେ ଏନ୍ତା କରି, ଆରୁ ଥରେ ଖେଇ ଦେଖିବେ। ଆର୍ ଯଦି ଭଲ୍ ଲାଗ୍ବା ବଲେ ପ୍ଲିଜ୍ କମେଣ୍ଟ ଗୁଟେ କରବେ। ମତେ ବି ବଢ଼ିଆ ଲାଗ୍ବା ଦେଖିକରି, ମତେ ଏତ୍କି ମେହନତ କଲାଟା ମତେ ପୁରା ଖୁସି ଲାଗ୍ବା। ଆରୁ କରବାକେ ବି।